ଆରେ ୟାର, ଏତ୍କି ଆମ୍ ଅଛେ, ଆମେ ଛୁଆମାନେ ତୁଲି ନି ପାରବାର୍ କେନି ବୋ, କେନ୍ତା କର୍ମା? ଏ ଆମର୍ ରାତୁ ଡନ୍ ଅଛେ କେନ୍ ଯିବେ, ଫୋନଟା ଲଗା। ହ୍ୟାଲୋ, ରାତୁ, କେନ ଅଛୁ ବୋ? ଏ, ରାତୁ ନି କହେବୁ ବେ, ରାତୁ ଡନ୍ କହେବୁ। ମର୍ଡର କରିକି ଯାଉଛେଁ। ଇଟା ମୋର୍ ଉତୁରବାର ଷ୍ଟାଇଲ ଥିଲା। ଆବେ ଇଟା ଷ୍ଟେନ୍ କି ମାଚିସ୍ ଖାଡ଼ି ଆବେ, ସେଟା କେଡ଼େ ଛୁଆଟେ ଅଛେ, ମାଡ଼ି ବି ନି ହେବାର୍। ଏ ଚିଲ୍ଲର ପାର୍ଟି, କାଣା ଫୋନ କରିଥିଲୁ, କାଣା କହୁଥିଲୁ? କହ। କାଣା ଡାକିଥିଲୁ, ଜଲଦି କହ। ଆଉ ଗୁଟେ ମର୍ଡର କରି ଯିବାର ଅଛି, ଜାଣିଛ? ମୁଇଁ ଛାଡ଼ିକିରି ଆଇଛେ ମର୍ଡର, ତାର ଆଇଥିଲା କଷ୍ଟମର ଗୁଟେ। ରାତୁ ଡନ୍ ଆଇଲା, ଉଠେଇଦେବେ। ବସ, ବସ। ଏ, ଇନେ କଞ୍ଚା କଞ୍ଚା କେନ୍ତା ଲାଗୁଛେ ବେ? କୁକୁର ବନି ନ ତ। ଦେଖିକେ ପଡବା, ତୁମର ଗ୍ୟାରେଣ୍ଟି ନି ନ। ଓ, ଆମ୍ ଗୁଟେ ଅଛେ। ସାଲା, ମୁଇଁ କୁକୁର ଗୁହା ବୋଲି ଭାବୁଛେଁ। ନି କହ ତ। କାଁ ଲାଗି ଡାକଲ ବେ? ଜଲଦି କହ, ମୋର୍ ନେ ଟାଇମ୍ ନି ନ, ବହୁତ କାମ ଅଛେ ମୋର୍ ନେ। ଡନ୍ ଏ ଜାନିଲେ। ଆରେ ଦାଦା, ଆମେ ତୁମକୁ ଆମ୍ ଝଡ଼ାବାର୍ ଲାଗି ଡାକିଛୁ। କାଣା? ତୁମେ ରତୁ ଡନ୍ କେ ଆମ୍ ଝଡ଼େଇକେ ଡାକିଛ ବେ? ରତୁ ଡନ୍ କେ ଆମ୍ ଝଡ଼ାବି ମୁଇଁ ନେ? ଆରେ ଦାଦା, ଦିନ ଥିଲା, ତୁମେ ପୁରା ବସ୍ତା ବସ୍ତା ଆମ୍ ଝଡ଼ଉଥିଲ, ଆରେ କୋଡ଼ି ପିଲା ତ କହୁଥିଲେ। ମୋର୍ ଆମ୍ ଝଡ଼ା ଥି ଏତେ ନାଁ ଅଛି, ମୁଇଁ ନି ଜାନିଥି। ଠିକ୍ ଅଛେ, ବିଲକୁଲ ଝଡ଼ାମା, ଅଲବତ ଝଡ଼ାମା ଆମ୍। ଖାବଣ ନ? ଦାଦା, ଖାବଣ ନି ନ ଗଲେ। କାଣା? ଖାବର ନି ନ ବେ? ଆବେ ସ୍ପ ଗାଡ଼ି ହିଟ, ସ୍ପ ଗାଡ଼ି ତୁମେ ଆଗଲି ଜାଣିଛ, ବହୁତ ଆମ୍ ଝଡ଼ଉଥିଲି, ବସ୍ତା ବସ୍ତା ଆମ୍ ଝଡ଼ଉଥିଲି ବେ। ତୁମର ବିଶ୍ୱାସ ନି କରିପାର। ଦାଦା, ତୁମର ସାଇକେଲ ଥି ଗୁଡ଼ିଆ କେ ଅଛେ? ସାଇକେଲ ନି କହିବୁ ବୋ, ଏଇଟା ମୋର ଆଡଭେଞ୍ଚର ହେ, ଜାଣିଛୁ? Oh no! ତୁଇ ବୁଢ଼ିଆ କହୁଛୁ। ଇତି, ଏଇଟା ବୁଢ଼ିଆ ନି, ଗୋଟେ ବଡ଼େ ହତିଆର ହେ, ବହୁତ ଜୀବନ ଇତି ଗଲାନ ବେ, ବହୁତ କାଟିଛେ ମୁଇଁ। ତୁଇ କାଣା ଜାଣିଛୁ? ସତେ? କହିଦେଲୁ ବୋଲେ ଇଥି ନୂଆ ଆମ୍ ଝଡ଼େଇ ଦେବି। ଇଥି ଥରେ ଖବଡ଼ାଲେ ପାଞ୍ଚଟା ଆମ୍ ଝଡ଼ସି, ତୁଇ ଜାଣିଛୁ? ଥରେ ଖବଡ଼ାଲେ ପାଞ୍ଚଟା ଝଡ଼ବା। ନି ଝଡ଼ଲା ହେଲେ ଥରେ ଖବଡ଼େଇ ଦେମା। ଏତି କାଁ ଅଛି? ଚଲ, ଆମ୍ ଝଡ଼ାମା, ଚଲ। ଚଲ, ଜଲ୍ଦି। ଦେଖ କେନ୍ତା ପାଞ୍ଚଟା ଆମ୍ ଝଡ଼ବା, ଦେଖ। ଦେଖ, ପାଞ୍ଚଟା ଆମ୍ ଝଡ଼ବା। ପାଞ୍ଚଟା ଆମ୍ ଚକରରେ ମୋର ବର୍ଷର ହତିଆର ହଜିଗଲା ରେ, ଉପର ପଡଲେ ଗଲା, ପୁରା ଅଲଝି ଗଲା, କାଣା ଅଲଝିଲା ନିକି ଅଲଝି ଗଲା। ଆମ୍ ଝଡ଼ା ଲାଗି ମୋର ହତିଆର ହଜି, ତମକେ।